ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଆଜିର୍ ଦିନ ହେଇଯାଉଛେ ସଣ୍ଡେ, ଆଉ ଟାଇମ୍ ହେଇଯାଉଛେ ସକାଲର୍ 9, ଆଉ ସକାଲର୍ 7 ବଜେନୁ ଉଠିକରି ଆଜି ସଣ୍ଡେ ଯେହେତୁ ତାର୍ ପ୍ରିପାରେସନ୍ରେ ଲାଗି ପଡ଼ଲିନ। ସୌମ୍ୟା ଇହାଦେ ସ୍କୁଲ ଯାଉଛେ ବେଲେ ଭାବଲି କି ସେ ସଣ୍ଡେ ଦିନଟା ତାହାକେ ପୁରା ରେଷ୍ଟ ଦେମା ପଢ଼ାତି। ତ ସେଥିଲାଗି ତାର୍ ହିସାବରେ ଯେନ୍ ଜିନିଷ୍ କହିଛେ, ମୁଇଁ ଆଜକା ସେ ଜିନିଷଟା ବନେଇ ଦଉଛେଁ। ତ ଆଜିର୍ ଭିଡ଼ିଓରେ ବହୁତ ସାରା ଏନ୍ଜୟ କରବେ। ଯେନ୍ ମାନେ ନୂଆ ଅଛନ୍, ଜରୁର ସବସ୍କ୍ରାଇବ୍ କରିନେବେ। ଯେନ୍ ମାନେ ଚ୍ୟାନେଲ୍କେ ଆଜ୍ ପହଲା ଦେଖୁଛନ୍, ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଟା କି ମୁଇଁ ନୂଆ ଭିଡ଼ିଓ ପହଲା ଅପଲୋଡ଼ କଲେ ଆପଣମାନଙ୍କର ନିକେ ପହଞ୍ଚି ପାରବା। ତ ସଣ୍ଡେରେ ମୁଇଁ ଗାଧି ଗୁଧା କରି ପଲେଇ ଆସଲି, ଆଉ ଆଜି ଗୁଟେ ପିଠା ବନାମି। ତ ପିଠାର ଫୁଲ୍ ରେସିପିଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ଆପଣମାନେ ପୁରା ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ତାପରେ ଜାନିପାରବେ କି କେନ୍ତା କରି କାଣା ମୁଇଁ ବନଉଛେଁ। ତ ପହଲା ଆପଣମାନଙ୍କୁ ବତେଇ ନଉଛେଁ କି ପିଠଉଟା ମୁଇଁ କେନ୍ତା କରି ବନାସି। ଆପଣମାନେ ବହୁତ ଲୋକ୍ କମେଣ୍ଟ କରସନ୍, "ଦିଦି, ଇଟଲିର ବେଟରର ଭିଡ଼ିଓ ନେ ବତାଲ, ଦୋସାର।" ତ ଏଇ ଗୁଟେ ବେଟରରେ ଆପଣମାନେ ସବୁ ଚାହିଁଲେ ବନେଇ ପାରବେ। ମୁଇଁ ଏଥି ଉତ୍ତପମ ବି ବନାସି, ଇଟଲି ବି ବନାସି, ଦୋସା ବି ବନାସି, ସବୁ ବନାସି। ତ ସେଥିର୍ ଲାଗି 2 କପ୍ ଚାଉଲରେ 1 କପ୍ ବିରି ନେଇଯିବେ। ଆଉ ଯେନ୍ ମାନେ ଯଦି ବିରି ପରିମାଣ ଅଧିକା ଖାଉଛନ୍, ବିରିଟା ପେଟ୍ ଫୁଲାସି, ବେଶୀ ବି ଦିହ୍ ଲାଗି ଭଲ୍ ନୁହେସେ, ବେଲେ ଆପଣମାନେ ଟିକେ କମ୍ ନେବେ ବେଲେ ବି ବଢ଼ିଆ ହେବା। ତ ମୁଇଁ କାଣା କଲି କି 2 କପ୍ ଚାଉଲରେ 1 କପ୍ ବିରି ଦେଇକରି, ସେଟାକେ ସକାଲ ବେଲାର 1 ବଜେ ବୁତରାଲି। ମେଜରମେଣ୍ଟଟା ବୁଝିନଉନ୍। ଦୁଇପହରର ବେଲାର 1 ବଜେ ବୁତରାଲି ଆର୍ ସନ୍ଧ୍ୟାର 8-9 ବଜେ ଭିତରେ, ରାତ୍ କହୁନ୍ ତ ରାତି ପିସିକରି ରଖିଦେଲି ବାହାରେ, ଯେନ୍ଟା କି ପିଠଉ ଯେତେ ତାର୍ କ୍ୱାଣ୍ଟିଟି ଥିଲା, ତାର୍ନୁ ଡବଲ୍ ହେଇକରି ଫୁଲିଗଲା। ଆଉ ଖଟା ନାଇଁ ହେବାର୍ ଲାଗି, ଟେଷ୍ଟକେ ବାଲାନ୍ସ କରବାର୍ ଲାଗି ସେଥି ଭିଡ଼ିଓର ଆଗକେ ଦେଖିଲେ ଆପଣମାନେ, ତ ସେଥି ମୁଇଁ କାଣା ଦେଲି, 1 ଚାମଚ ଚିନି ଆଉ ନୁନ୍। ଆଉ ରାତି ନୁନ୍ ଦେଇକରି ନା ରଖବେ। ତ 1 ଚାମଚ ଚିନି ଆଉ ନୁନ୍ ଦେଇକରି ସେଟାକେ ଭଲ୍ ଭାବେ ଇଏ କରିଦେଲି। ଆଉ ଏଇଟା ଦେଖୁନ୍, କଢ଼େଇ ପିଠାଟା ଏଇଟା ହେଇଗଲା ମାନେ ରେଡି। ଇ ଛୋଟ କଢ଼େଇଟା ମୁଇଁ ପିଠା ପୁଡ଼ାବାର୍ ଲାଗି ୟୁଜ୍ କରସି। ଆଉ ଯେନ୍ତା ଯେନ୍ତା ଜମାନା ଆଗକେ ବଢୁଛେ ନା, ମାନେ ଆମର୍ ପହେଲା ଖାନାଟା ଯେନ୍ ମାନେ ପହେଲା ଖାଉଥିଲେ, ଯେନ୍ଟା କି ହେଲ୍ଦି ଟେଷ୍ଟି ସବୁ ଥିଲା, ଇ ଜିନିଷ୍ ମାନେ ଧୀରେ ଧୀରେ ଲୋପ୍ ପାଇଗଲାନ। ତ ମୁଇଁ ମୋର୍ ଛୁଆମାନଙ୍କୁ, ମୁଇଁ ନା ଚାହେଁବାର୍ କି ମୁଇଁ ଯେନ୍ ଜିନିଷ୍ ଖାଇଛେଁ, ମୋର୍ ଛୁଆମାନେ ସେ ଜିନିଷଟା ନା ଖାଉନ୍ ବୋଲିକରି। ତ ସେଥିର୍ ଲାଗି ମୁଇଁ ତାକର୍ ଲାଗି, ମେହନତ୍ ଯେତେ ଲାଗଲେ ଲାଗୁ ପଛେ, ତ ସେ ମୁଇଁ ତାକର୍ ଲାଗି ଭଲ୍ ଭଲ୍ ଜିନିଷ୍ କରି କରି କରିଦେମି। ତ ଇ ପିଠାଟା ଦେଖୁନ୍, ମୋର୍ ମା ଘରେ ଆଗୁ ସମସ୍ତେ ଥିଲେ ଯେ ଯେତେବେଲେ ମାନେ ଆମେ ମୋର୍ ନାନା ମାନେ, ଝିଅମାନେ ସମସ୍ତେ ଥିଲୁ, ସେତେବେଲେ ପୁରା ବଡ଼୍ ପିଠାଟେ କରି କରି କୁଲାରେ କାଟି କାଟି ପୁରା ଇଏ ଖାଉଥିଲୁ। ତ ସେ ଜିନିଷ୍କେ ମନେ ପଡ଼ିଗଲା। ସେତେବେଲେ ଖାଇବାର୍ ଲୋକ୍ ଜହ ଥିଲେ, ଖାଇବାର୍ ଜିନିଷ୍ କମ୍ ଥିଲା, ବାକି ସେଟା ମଜା ଅଲଗା ଥିଲା। ଆଉ ଇହାଦେ ଖାଇବାର୍ ମାନେ ଜିନିଷ୍ ବହୁତ ଅଛେ, ଲୋକ୍ କମ୍ ଅଛନ୍। ସେଟା ଧୀରେ ଧୀରେ ସମୟର ପରିବର୍ତ୍ତନ, ହେଟା ଆପଣମାନେ ଜାନି ପାରୁଥିବେ। ତ ହଜବେଣ୍ଡକେ ପିଠା ଖାଇବେ ନା ଖାଇବେ, ତାକର୍ଟା ତ ମୁଇଁ କିଛି ଗ୍ୟାରେଣ୍ଟି ନାଇଁ ଜାନି। ତ ଚକେଲି ନୁ ଚାର୍ ପାଞ୍ଚଟା ବନେଇ ଦଉଛେଁ, ଯେନ୍ଟା କି ଯାହାକେ ଯେନ୍ଟା ଚକେଲି ତରକାରୀ କିଏ ଖାଇଲେ ଖାଇବେ, ନା ହେଲେ ପିଠା ତରକାରୀ ଖାଇବେ। ତ ହେଇଗଲା, ଦେଖୁନ୍ ପିଠାଟା କେତେ ବଢ଼ିଆ ହେଇଛେ। ଦୁହି ଆଡ଼ୁ ସେଁକବେ ଆଉ ପୁରା କ୍ରିସ୍ପି ହେଇକିରି ପୁରା ମସ୍ତ, ସାଇଡ଼୍ ସାଇଡ଼୍ କ୍ରିସ୍ପି ଅଛେ, ଭିତରେ ନରମ ଅଛେ ଆଉ ଭଲସେ ପୁଡ଼ିଛେ ବି। ଆଉ ପୁରା ଆରାମସେ ଆମର୍ ଚାରି ଜଣକର୍ ଫ୍ୟାମିଲି ଲାଗି ନା ପୁରା ପରଫେକ୍ଟ ଏ। ଆପଣମାନେ ବି ନିଶ୍ଚୟ ଦିନେ ବନାବେ, ଆଟଲିଷ୍ଟ ସଣ୍ଡେ ଦିନ ଛୁଆମାନଙ୍କର୍ ଲାଗି ବନାବେ। ଏଇଟା ଜହ ତେଲ୍ ନା ଲାଗେ କି ଜହ ଇଏ ନା ଲାଗେ। ଆଉ ଚନାଟା ବି ଦେଖୁନ୍, ତରକାରୀଟା ଘୁଗନିଟା ଯେନ୍ ବନେଇଛେଁ ମୁଇଁ, ପୁରା ପତଲା ବନେଇଛେଁ, ମସଲା ବେଶୀ ନା ପକେଇ ସେଥିରେ। ତ ଏଇଟା ଦେଖୁନ୍ କେତେ ନରମ ହେଇଛେ। ତ ଇହାଦେ ସଣ୍ଡେର ତ ଏତେ ଆପଣମାନେ ଦେଖିଲେ, ବାକି ସବୁଥିରୁ ବେଶୀ ଆଏସି ତୁମେ ଦୁଇ ଦୁଇଟା ଛୁଆ ଧରିକିରି ଘରର୍ କାମ୍ କେନ୍ତା କରି କରସ ବୋଲି। ତ ସେଟା ମୁଇଁ ଆଜିର୍ ଭିଡ଼ିଓରେ ଆପଣମାନଙ୍କୁ ସେୟାର କରମି। ତ ଚକେଲ୍ ଆଉ ଇଟା ସବୁ ଜିନିଷ୍କେ ଆମେ ଖାଇଦେସୁଁ, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ କି ମୁଇଁ ଘରର୍ କାମ୍ କେନ୍ତା କରି କରସି। ଟାଇମ୍ ଆସିକରି ଇହାଦେ ହେଇଗଲାନ 11, ଆଉ ଛୁଆମାନେ ଯାଇଛନ୍ ତଲକେ ଖେଲି। ଆଉ ଇଟା ବେଡ଼ସିଟ୍ ମାନେ ସବୁ ମୁଇଁ କ୍ଲିନ୍ କରମି, ଆଉ ଯେତେ କପଡ଼ା ଅଛେ ସବୁକେ ମୁଇଁ ବାହାର୍ କରିଦେମି। ମୁଇଁ କିନି ଫ୍ରେଣ୍ଡସ୍ କେନ୍ତା କରସି, କପଡ଼ା ଟାଇମ୍ ଟୁ ଟାଇମ୍ ୱାଶ୍ କରସି, ଯେନ୍ଟା କି ମତେ ବହୁତ କମ୍ ଟାଇମ୍ ହେସି। ଆଉ ତାପରେ ଇ ଯେନ୍ ଖରା ଟିକେ କରସି ନା, ତ ସେ ଟାଇମ୍କେ ମୁଇଁ କିନି ଭଲସେ ୟୁଟିଲାଇଜ୍ କରସି। ଖରା ୱେଷ୍ଟେଜ୍ ନାଇଁ ଯିବା ବୋଲି ସବୁ କପଡ଼ା ମାନେ ତ ଇହାଦେ ଦେଖୁଛନ୍ ଶୁଖବାର୍ ନାଇଁ। ତ ଯେତେବେଲେ ଟିକେ ଖରା କରସି ନା, ତ ସେ ଟାଇମ୍କେ ମୁଇଁ ପହେଲା ମାନେ ରାନ୍ଧୁଥିସି ବି ଆଉ କପଡ଼ାଟା ବୁତରେଇ କରି ପଲେଇ ଆସି। ଆଉ ସେଟା ହେଇ ସାରିଲା କି ଯାଇକରି ଜଲ୍ଦି ସଫା ସଫି କରି କରି ଉପରେ ଯାଇକରି ଶୁଖେଇ ଦେସି। ତ ଇଟା ହେଇଗଲା ମୋର୍ ଗୁଟେ ବେଡ଼ରୁମ୍ର କ୍ଲିନିଂ। ଇଟା ତେଲ୍, ଇଟା ମାନେ ଯେତେ ଜିନିଷ୍ ଅଛେ ରାତି, ଇଟା ଗୁଟେ ଖାଲି ବେଡ଼ରୁମ୍ରେ କପଡ଼ା ମୁଇଁ ନା ରଖି, ଖାଲି ବେଡ଼୍ଟା ରଖିଛେଁ। ଆଉ ତାପରେ ଇଟା କାଣା କି, ଗୁଟେ ସାଇଡ଼୍ ଟେବୁଲ୍ ରଖିଛେଁ, ଯେନ୍ତି କି ଗୁରସ୍ କି କାଣା କି ତେଲ୍, ଯେନ୍ ଜିନିଷ୍ ରାତି ଲଗାସି ମୁଇଁ, ତ ଛୁଆମାନଙ୍କୁ ବି ଘସି ଘସି ଶୁଇସି। ଆଉ ଆପଣମାନେ ନୋଟିସ୍ କରୁଥିବେ ଇନ କି ମୁଇଁ ଚପଲ କେନ୍ତା ଲଗେଇକରି ଇଏ କରୁଛେଁ। ତ ମୋର୍ ଗୋଡ଼ର ତଲରେ ନା ବହୁତ ପେନ୍ ହଉଛି, କାମ କରି କରି ନା ଏତେ ପେନ୍ ହଉଛି ଯେ ନା କହନ। ଯେହେତୁ ବର୍ଷା ଦିନେ, ଖରା ଦିନେ ହେତେ ପେନ୍ ନାଇଁ ହେଇ, ଶୀତ୍ ଦିନେ ଟିକେ ବେଶୀ ପେନ୍ ହେସି। ଆଉ ଏ ଖରା ଦିନେ ଟିକେ ବେଶୀ ପେନ୍ ହେସି, ସରି, ବର୍ଷା ଦିନେ ବେଶୀ ପେନ୍ ହେସି। କେନ୍ଥିଲାଗି ଖରା ଦିନେ ତ ହେତେ ଓସ୍ ନାଇଁ ପଡ଼େ, ତ ଇଟା ଓସ୍ ପଡ଼ିକରି ପୁରା ତଲେ ମାନେ ଇଏଟା ହେଇଯାଉଛେ। ଆଉ ଗୋଡ଼ ମାନେ ଆଣ୍ଠୁ ମାନେ ବହୁତ ପେନ୍ ହେସି, ଯେନ୍ଟା କି ପୁରା ସହି ନା ହୁଏନ। ତ ଯେନ୍ତା ବି ହଉ, ଆମର୍ ପାଖେ ତ ଆଉ କିହେ ଲେଡ଼ିସ୍ ଲୋକ୍ ନାଇନ କି ହଜବେଣ୍ଡ ତ ହେଲ୍ପ କିଛି ନା କରନ୍ ବେଲେ ସେଥିର୍ଲାଗି ମତେ ଉଠିକରି ଯେନ୍ତେ ହଉ କାମ୍ କରବାର୍ ପଡ଼୍ସି। ବେଲେ ଇଟା ମୁଇଁ ଇଟା ନାଇଁ ମଗେଇ କେନ୍ କେନ୍ ଚମଡ଼ା କି କାଣା ଏନ୍ତା ନୁହେଁସେ, ଇଟା ପ୍ଲାଷ୍ଟିକ୍‌ର ଏ। ଆଉ ସେ କଣ୍ଟା କଣ୍ଟା ବାଲା ଯେନ୍ ଅଛେ, ସେ କଣ୍ଟା କଣ୍ଟା ବାଲା ଯେନ୍ଟା କି ପାଦେ ପିନ୍ଧିଲେ ବହୁତ ରିଲାକ୍ସ ଲାଗୁଛେ, ଭଲ୍ ଲାଗୁଛେ। ଆପଣମାନେ ବି ଯାର୍ ଯଦି ମାର୍ବଲ ଘର୍ ଦ୍ୱାର୍ ମାନେ ଥି ଯଦି ପେନ୍ ହଉଛେ ଆପଣଙ୍କର ଗୋଡ଼ ମାନେ, ତ ଆପଣମାନେ ନିଶ୍ଚୟ ପୁରା, ତ ହେଟାକେ ଆପଣମାନେ ଆରାମସେ ୟୁଜ୍ କରିପାରବେ ଚପଲକେ। ଆଉ କେ ଆପ୍‌ରେ ମଗେଇଥିଲି ମୁଇଁ, ସେଟା ଆପଣମାନଙ୍କୁ ର ମୁଇଁ ବତାମି। ଆର୍ ଘରେ ବଡ଼୍ ଛୁଆମାନେ ଅଛନ୍ କିନି, ଘରେ ସକାଲୁ ଥରେ, ସନ୍ଧ୍ୟା ଟାଇମ୍‌ରେ ଥରେ, ଦୁଇଥର ଯଦି ଝାଡ଼ୁ କରବେ ବେଲେ ପୁରା ଘର୍ ନିଟ୍ କ୍ଲିନ୍ ଥିସି, ସଫା। କିନ୍ତୁ ଆମର୍ ଘରେ ଯେହେତୁ ଛୁଆମାନେ ଅଛନ୍, ଶ୍ରୁତିକେ ସକାଲ ଟାଇମ୍‌ଟା ମୁଇଁ ଡାଇପର୍ ୟୁଜ୍ ନା କରେ, ବେଲେ ଶ୍ରୁତି କେତେବେଲେ ସୁସୁ କରିଦେଲା କି କେତେବେଲେ ପେନ୍ ଗିଲାସେ ସେ ଏନ୍ତା ଇହାଦେ ଏନ୍ତା ହରକତ୍ କରୁଛେ କି ପେନ୍ ଆସେ, ମମି ଦିଅ ପିଇମି, ମାନେ ମାନି ମାନି କହୁଛେ। ଆଉ ମାନି ଯଦି ଗ୍ଲାସେ ଦେଇଦେଲେ ସେ ଘର ଯାକିର୍ ପକଉଛେ। ତ ଇହାଦେ ଯେହେତୁ ଛୁଆମାନେ ଖେଲି ଖୁଲା ଯାଇଛନ୍, ତ ଇହାଦେ ପରିବା କଟାକଟି ସବୁ ସରିଗଲାନ। ମୁଇଁ ଇହାଦେ ଥରେ ଝାଡ଼ୁ କରିନେମି, ଆଉ ଥରେ ଟିକେ ପୋଛା ଲଗେଇନେମି, ଯେନ୍ଟା କି ଘରେ ଏଟଲିଷ୍ଟ କିନି ଘର୍ ଯଦି କରୁଛନ୍, ଘରେ ରହେବାର୍ କେ ମନ୍ ନା ଲାଗଲା ବେଲେ କିନି ସେ ଘରେ ପଜିଟିଭ୍ ନା ଲାଗେ। ବେଲେ ସେଥିର୍ଲାଗି ମୁଇଁ ଭାବୁଛେଁ କି କାହାକେ ଗୁଟେ କାମ୍ କୁମା କରେ ବୋଲମି ବୋଲି ଭାବୁଛେଁ। ବାକି ଫେର୍ ଭାବୁଛେଁ କି ହେଇ ପଇସାରେ ଖାଲି ଟିକେ ଝାଡ଼ୁ ପୋଛା କରିଦେବେ ଆଉ ପଲାବେ ବେଲେ ଫେର୍ ଛୁଆମାନେ ଗନ୍ଦା କରିଦେବେ ବେଲେ ଫେର୍ ମତେ ହିଁ କରା ଲାଗ୍ବା। ତ ଇ ଜିନିଷଟା ମତେ ଟିକେ ମୁଇଁ ଇଟା ଅଛେଁ, ଆପଣମାନେ କନଫ୍ୟୁଜ୍ ଅଛେଁ। ଆପଣମାନେ ଯଦି ବତାବେ, ଜଣେ ମିଲୁଛନ୍ ଏନ୍ତା କି ଘରକେ ଆସିକରି କାମ୍ କୁମା ଟିକେ କରବାର୍ ଲାଗି, କେନ୍ତା କରମି ଯେ। ବାକି ଯଦି ଛୁଆମାନେ ମୋର୍ ଘରେ ଅଛନ୍ ନା, ପୁରା ହଇରାଣ କରବେ। ତ ସେଥିର୍ଲାଗି ତ ଇହାଦେ ମୋର୍ ଗୁଟେ ପାର୍ସଲ୍ ଆସ୍ଲା, ତ ସେ ପାର୍ସଲ୍‌ଟାକେ ମୁଇଁ ନେଇଯାଉଛେଁ। ଆଉ ଆପଣମାନଙ୍କୁ କହିଦେଉଛେଁ କି ସୌମ୍ୟାର ଗୁଟେ ପ୍ରୋବ୍ଲେମ୍। ସୌମ୍ୟା ନା ପୁରା ଏତେ ଖରାରେ ସବୁ ତାର୍ ପାଠ ଭୁଲି ଯାଇଛେ। ମୁଇଁ ଯେତ୍କି ପଢ଼େଇଛେଁ, ଯାହା କରିଛେଁ, ସବୁ ତାର୍ ପାଠ ଭୁଲି ଯାଇଛେ। ଆଉ ତାର୍ ଟିଉସନ୍ ମ୍ୟାମ୍‌କେ ବି ବହୁତ ପ୍ରୋବ୍ଲେମ୍ ହଉଛେ ତାହାକେ ପଢ଼ାବାର୍ ଲାଗି। ଏକରେ ସ୍କୁଲରେ ତ ବହି ପଢ଼ା ହଉଛେ, ଟିଉସନ୍‌ରେ ପୁଣି ଷ୍ଟାର୍ଟିଂରୁ ପଢ଼ା ହଉଛେ, ତାର୍ପରେ ମୁଇଁ ତାହାକେ ଘରେ ପଢ଼ାପଢ଼ି କରୁଛେଁ। ତ ସବୁ ଏନ୍ତା କରୁଛେଁ ବେଲେ ଟିଉସନ୍ ମ୍ୟାଡ଼ାମ୍ ଯେନ୍ ଅଛନ୍, ଟିକେ ଷ୍ଟ୍ରିକ୍ଟ ଅଛନ୍, ତାହାକୁ ପୁରା ସୌମ୍ୟା ଡରି ଯାଉଛେ। ତ ଯେତେବେଲେ ସେ ଡରି ଯାଉଛେ ନା, କାଣା ହଉଛେ, ମା ମୁଇଁ ଟିଉସନ୍ ନାଇଁ ଯାଏଁ ବୋଲି ସେ ରାତି ଦିନ କାନ୍ଦୁଛେ। ରାତି ଦିନ ମାନେ ବହୁତ ହଇରାଣ କରୁଛେ ଟିଉସନ୍ ଯିବାର୍ ଲାଗି। ତ ସେ ଟିଉସନ୍ ଯିବାର୍ ଲାଗି ମତେ 5 ବଜେନୁ ପୁରା ମେହନତ କରା ଲାଗୁଛେ, ପୁରା 7:30 ବଜେ ତକ୍। ତ ତାପରେ ତାହାକେ ଟିଉସନ୍ ଛାଡ଼ିକିରି ଆସ୍ଲେ ଯାଇକିରି ଏଇଟା ତ ତାହାକେ କିନି ଟିକେ ଏନକରେଜ୍ କରବାର୍ ଲାଗି ଆର ଦିନ ଟିଉସନ୍ ଯାଇଥିଲା ବେଲେ ମୁଇଁ ତାର୍ ଲାଗି ଗୁଟେ ପ୍ୟାଣ୍ଟ ମଗେଇ ଦେଇଥିଲି, ଯେନ୍ତା କି ଆପଣମାନେ ଆର ବ୍ଲଗ୍‌ରେ ଦେଖିଲେ। ତ ଇହାଦେ ମୁଇଁ ତାର୍ ଲାଗି ଗୁଟେ ନାଇଟ୍ ଡ୍ରେସ୍ ମଗେଇଦେଲି, ବେଲେ ମୁଇଁ ତାହାକେ ହେଟା ହିଁ କହୁଥିଲି କି ଯଦି ତୁଇ ପାଠ ପଢ଼ିଯିବୁ, ତୋର୍ ଲାଗି ସବୁଦିନ ଗୁଟେ ଗୁଟେ ଗିଫ୍ଟ ଆସ୍ବା। ଆଉ ଆକ୍ଚୁଆଲି ଇ ପାର୍ସଲଟା କିନି 1 ବଜେନୁ ଆସିଥିଲା, ବାକି ମୁଇଁ ତାହାକେ ସ୍କୁଲନୁ ଆସ୍ଲା ବେଲେ ମୁଇଁ ନାଇଁ ଦେଖେ। ଆଉ ତାହାକେ ସେ ଟିଉସନ୍‌ନୁ ଆସ୍ଲେ ସେ ଟିଉସନ୍‌କେ ଭଲ୍ ପାଏବା ବୋଲି ଏନ୍ତା କରି ଗଲି। ଆଉ ବହୁତ ହଇରାଣ କରୁଛେ ଟିଉସନ୍ ଯିବାର୍ ଲାଗି କିନି, ପୁରା ମତେ 2 ଘଣ୍ଟା 3 ଘଣ୍ଟା ପୁରା ସେଥିରେ ଘାଣ୍ଟି ଦଉଛେ। ବେଲେ ମୁଇଁ ପୁରା ଟିଉସନ୍ ଲାଗି ତାର୍ ପାଗଲ୍ ହେଇଗଲିନ। ଆଉ ଘରେ ବି ପଢ଼ା ଲାଗୁଛେ। ଯେନ୍ ମାନଙ୍କର ଛୋଟ୍ ଛୁଆମାନେ ଅଛନ୍, ସେ 3 ବର୍ଷର୍‌ନୁ 4 ବର୍ଷ, ସେମାନେ ଘରେ ପୁରା ପ୍ରପର୍ ଛୁଆମାନଙ୍କୁ ପଢ଼ଉନ୍। ଏନ୍ତା ଯଦି ଛୁଆ ଯଦି ସବୁ ଡିଲିଟ୍ କରିନେଲା, ଆମର୍ ସିଫ୍ଟିଂ ଫିଫ୍ଟିଂରେ ପ୍ରୋବ୍ଲେମ୍ ହେଲା, ତାପରେ ପରେ ତାର୍ ସ୍କୁଲ ଯୁଗକେ ଚେଞ୍ଜ ହେଲା, ଏନ୍ତା ସେନ୍ତା, ତ ସେଥିର୍ଲାଗି ମତେ ବହୁତ ପ୍ରୋବ୍ଲେମ୍ ହେଲା। ତ ଆପଣମାନଙ୍କର ଯଦି ଇନ୍ କେସ୍ ଏନ୍ତା ଅଛେ କି ଛୁଆମାନେ ଅଛନ୍, ତ ଭଲ୍‌ସେ ପଢ଼ଉନ୍। ଇହାଦେ ସୌମ୍ୟାର ପ୍ରୋବ୍ଲେମ୍, ଇହାଦେ 6+ ହେଇଗଲାନ, ତାର୍ ପଢ଼ା ବହୁତ ପ୍ରୋବ୍ଲେମ୍ ଅଛେ। ତ ସେ ମ୍ୟାଡ଼ାମ୍ କହୁଛନ୍ କେତେବେଲେ ତାହାକେ ବହି ପଢ଼ା ଶିଖାମି, କେତେବେଲେ ଇଂଲିଶ ବୁକ୍ ପଢ଼ାବାର୍ ଶିଖାମି, କେତେବେଲେ ତାହାକେ, ବୋଲେ ଇ ଜିନିଷ୍ ପ୍ରୋବ୍ଲେମ୍ ମତେ ଇହାଦେ ଫେସ୍ କରବାର୍ ପଡୁଛେ। ଆଉ ସେଥିର୍ଲାଗି ତାହାକେ ଗିଫ୍ଟ ଦେଇ ଦେଇ ତାହାକେ ପାଠ୍ ପଢ଼ାବାର୍‌କେ ପଡୁଛେ। ତ ଇଟା ଦେଖୁନ୍, ଗୁଟେ ନାଇଟ୍ ଡ୍ରେସ୍ ମୁଇଁ ଅର୍ଡ଼ର କରିଦେଇଥିଲି, ଆଉ କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛି। ଟିକେ ରେଡ୍ ଅଛେ ନର୍ମାଲି, ଯେନ୍ତିକି ହଟ୍ ପ୍ୟାଣ୍ଟ ଟପ୍ଟେ ପଲେଇ ଆସ୍ବା, ବାକି ନାଇଟ୍ରେ ପିନ୍ଧବାର୍ ଲାଗି ଏସି ରୁମ୍ରେ ବୋଇଲେ ଇଟା ଠିକ୍ ଅଛେ। ତ ମୁଇଁ ଶ୍ରୁତି ଲାଗି ଆକ୍ଚୁଆଲି ମୁଇଁ ଯେନ୍ ଦୁଇଟା ମଗାଲି, ତ ଇ କହେଲା କି ମୁଇଁ ଖାଲି ଶ୍ରୁତିକେ ଭଲ୍ ପାଉଛେ। ଛୁଆମାନେ କିନି ଅଟୋମେଟିକ୍ ତାକର୍ ଦିହେଁ ତାର୍ ମାନେ ଟିକେ ଟିକେ ବଡ଼୍ ହେଲା କିନି ସେମାନେ କେନୁ କାଣା ଜାନି ପାଉଛନ୍ ଯେ କି ଜିନିଷେ। ତ ସେଥିର୍ଲାଗି ଅଟୋମେଟିକ୍ ସେମାନେ ଜାନୁଛନ୍ କି ମତେ ଭଲ୍ ନାଇଁ ପାଏବାର୍ ଏନ୍ତା ଏନ୍ତା ବୋଇଲେ ବାଧ୍ୟ ହେଇକରି ମୁଇଁ ତାହାର୍ ଲାଗି ଇଟା ଗୁଟେ ମଗାଲି। ଆଉ ସୌମ୍ୟାର ଲାଗି ଇଥର ନଅଟା ଡ୍ରେସ୍ ପୁରା ମଗେଇଛେଁ, ଯେହେତୁ ଟିଉସନ୍ ଯିବା ନା, ତ ଅଲଗା ଅଲଗାଟା ଚେଞ୍ଜ କରି ଯିବା ବୋଲିକରି ମୁଇଁ ନଅଟା ମଗେଇଥିଲି। ଆଉ ନାଇଟ୍ ଡ୍ରେସ୍ ମଗାବାର୍ ମୋର୍ ମନ୍ ନାଇଁ ଥାଇ, କାଏଁ ଥିଲେ ଟିକେ ବେଶୀ ରେଟ୍ ଥିଲା। ଇଟା 560 ଟଙ୍କା କି କେତେ ଥିଲା ବେଲେ ଭାବି ଦେଖୁନ୍, ଏତ୍କି ଟଙ୍କାରେ ତ ହଟ୍ ପ୍ୟାଣ୍ଟ ଟପ୍ଟେ ବି ପଲେଇ ଆସ୍ବା ବଢ଼ିଆଟା। ବାକି ଠିକ୍ ଅଛେ, ଛୁଆ ଏଇଟା କରବାର୍ ଲାଗି। ଆଉ ଇହାଦେ କହୁଛେ ଚପଲ ଏଇଟା କରବା ବୋଲି। ଆଉ ନେକ୍ସଟ ଭିଡ଼ିଓରେ ଆପଣମାନେ ଦେଖିଲେ ତାର୍ ଦାଁତଟା ବି ଭାଙ୍ଗଲା। ତ ଚାଲୁନ୍, ହେଇଗଲା ଆଜିର ଏଇଟା। ଆଉ ଇହାଦେ ମୁଇଁ ଟିକେ ଏଇଟା ଛୁଆମାନଙ୍କୁ ତେଲ୍ ଲଗାମି। ଦୁହି ଛୁଆକେ ମୋର୍ ପ୍ରବଳ ଥଣ୍ଡା ହେଇଯାଇଛେ, ତ ସେ ଛୁଆମାନଙ୍କୁ କିନି ଟିକେ ଘସ୍ବାର୍ ଲାଗି ମୁଇଁ ଦେମି। ସେ ତଲେ ଆଣ୍ଟିକେ କହିଛେଁ ଘସି ଦେସନ୍ ଘେ ଘେ ଶ୍ରୁତିକେ। ତ ଇହାଦେ ଫିର୍ ବି ଇଟା ଦେଖୁନ୍, ବିଲକୁଲ ନାଇଁ ମାନବାର୍। ଇଟା ଦେଖୁନ୍, ଥଣ୍ଡା ହେଇଛେ ଆଉ ଇ ଛୁଆଟା ମୋର୍ ଆଇସ୍ ଲଗଉଛି ଇହାଦେ, ସେଟା ବି ସୌମ୍ୟା ଦେଇଛି। ବୋଇଲେ କାଣା କରବେ କହୁନ୍, ଏଥି ପୁରା ମୁଇଁ ପରେଶାନ ହେଇଗଲିନ ଦୁହି ଛୁଆକର୍ ଲାଗି। ଆଉ ହେଥିର ଲାଗି ବ୍ଲଗ୍ ମାନେ ଟିକେ ଦେବାର୍କେ ଲେଟ୍ ହଉଛେ, ନାଇଁ ହେଲେ ବ୍ଲଗ୍ ମାନେ ତ ମୁଇଁ ସୁଟ୍ ତ ଧରୁନ୍ କରିନେମି, ଏଡ଼ିଟ୍ କରବାର୍ ଲାଗି କେରେମେରେ କେରେମେରେ କରବି, ସ୍କୁଲ ଗଲେ ଯାଇକିରି ହଉଛେ। ଆଉ ଆଜି ତ ସୋମବାର ଦିନ ଯାଇକିରି ମୁଇଁ ବ୍ଲଗ୍ଟା ଦଉଛେଁ। ଇ ଆଇସ୍ ଟ୍ରେଟା ବି ମୁଇଁ ମଗେଇଥିଲି ଅନଲାଇନ୍ରୁ, ଆଉ ଭଲ୍ ପଡ଼ିଛେ। ବାକି ମୁଇଁ ଗୋଲ୍ ବାଲା ମଗାମି କହୁଥିଲି, ବାକି ହଜବେଣ୍ଡ କହିଲେ ଇଟା ମଗ ବୋଲି। ଆଉ ଇହାଦେ କାଲି ଯେହେତୁ ସୋମବାର, ଇଟା ରବିବାର ଦିନର ଭିଡ଼ିଓଟା। ତ ହଜବେଣ୍ଡ ଯାଇଥିଲେ, ଇଟା ହଟଲି ଆଡ଼େ ଯାଇଥିଲେ, ତ ସେ ପରିବା ଆନି ଦେଇଛନ୍। ଆଉ ଆଜକା ମୁଇଁ ଯେନ୍ ଯେନ୍ ପରିବା କହିଛେଁ, ସେଟା ମୋର୍ ପସନ୍ଦରେ ଆନିଛନ୍। ତ ମୁଇଁ କଞ୍ଚା କଦେଲ୍ କହିଥିଲି, ଆଉ ତାପରେ ସିମଲା ମିର୍ଚା, ଟମାଟର। ଟମାଟର ଇହାଦେ ଶସ୍ତା ହେଇଗଲା ଇନୁ, 40 ଟଙ୍କା ଲେଖା କିଲୋ। ଆଉ ପୁଟଲ୍ ବି ଦେଶୀ ପୁଟଲ୍ ଏ, ସେଥିର୍ଲାଗି 40 ଟଙ୍କା କି 45 ଟଙ୍କା ହେନ୍ତା। ସବୁ 60-70 ଉପରେ ଥିଲା, ବାକି ଇହାଦେ ଟିକେ କମି ଯାଇଛେ। ଆଉ ମୋର୍ ପାଖେ, ଆପଣମାନେ ହସ୍ବେ, କଞ୍ଚା ତୁନ୍ ଶାଗ୍ ଭରପୁର ମାତ୍ରାରେ ଅଛେ, କିନ୍ତୁ ଆଲୁ ପିଆଜ ନାଇନ। ଯେହେତୁ ବିନା ପିଆଜ ଲେସୁନ୍ରେ ଖାନା ଇହାଦେ ପ୍ରାୟ ଟାଇମ୍ ବନଉଛେଁ ମୁଇଁ, ତ ସେଥିର୍ଲାଗି ମୁଇଁ ପିଆଜ ଲେସୁନ୍କେ ନାଇଁ ଆନ୍ଲେ ବି ଘରକେ ଚଲ୍ବା ବୋଲିକିରି ଇଟା ହଜବେଣ୍ଡକେ କହିଦେଇଛେଁ। ଆଉ ଆଲୁ ରେଟ୍ କେତେ ଅଛେ, ଆପଣମାନେ ନିଶ୍ଚୟ କମେଣ୍ଟ କରିକିରି ବତାବେ। ଇଟା ଦେଖୁନ୍ ଲେମ୍ବୁ, ଯେନ୍ ଥର ଗଲେ ସେ ଲେମ୍ବୁ ଧରିକିରି, ରହ ବେଟା ରହ, ଯେନ୍ ଥର ଗଲେ ସେ ଲେମ୍ବୁ ଧରିକିରି ପଲେଇ ଆସୁଛନ୍, ବେଲେ ଲେମ୍ବୁ ଟିକେ ଖରାପ ହେଇଗଲା, ସବୁକେ ଫିକି ନେମି। ଇହାଦେ ହଜବେଣ୍ଡକେ କହୁଛେଁ ବାହାରେ ଟାନି ନେମି କେଁ ବୋଲୁଛେଁ ଯେ ଖରାପ ଲେମ୍ବୁ ନା ଟାନବାର୍ ଅଛେ ବୋଲେ ପୁରା ଫ୍ରେଶଟା ଟାନ ବୋଲି। ତ ଇହାଦେ ଗୁରସ୍, ଦହି ସବୁ ଜିନିଷ୍ ଅନା ହେଲା, ପନିପରିବା ଅନା ହେଲା, ସବୁକେ ଭଲସେ ରଖ୍ଲି। ଛୁଆମାନଙ୍କୁ ଯଉଛେଁ ତେଲ୍ ଟିକେ ଘସ୍ମି, ତେଲ୍ ଇ ଗୁରସ୍ ଫୁଟେଇ କରି ଛୁଆମାନଙ୍କୁ ଘସ୍ମି, ଛୁଆମାନଙ୍କୁ ଘସି ସାରଲେ ଡ୍ରେସ୍ ପିନ୍ଧାମି। ତ ଏନ୍ତା ଥିଲା ଫ୍ରେଣ୍ଡସ୍ ଆଜିର ବ୍ଲଗ୍ଟା। ଆପଣମାନଙ୍କୁ କେନ୍ତା ଲାଗଲା ଯେ ଆପଣମାନେ ନିଶ୍ଚୟ କମେଣ୍ଟ କରବେ। ଆଉ ସମସ୍ତେ କହୁଛନ୍ ଇ ଖାଲି ଭିଡ଼ିଓ ଦଉଛ ବୋଲି। ତ ଫ୍ରେଣ୍ଡସ୍, ଇହାଦେ ମୋର୍ ବିଜି ରୁଟିନ୍, ଆପଣମାନେ ବୁଝବାର୍କେ ଚେଷ୍ଟା କରୁନ୍। ମୁଇଁ ଖାଲି ଏନ୍ତା ହିଁ ବ୍ଲଗ୍ ଦେଇପାରମି, ଘରେ ଥିଲାଟା, କେନ୍କେ ବୁଲାବୁଲି କଲାଟା ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ଆଗକେ ଆଗକେ ସେୟାର କରମି। ଇଟା ନୁହେଁ ସେ ଯେ ଘରେ ଖାଲି ବନ୍ଦି ଅଛେଁ ବୋଲି, କେନ୍କେ ବାହାରଲେ ବି ମୁଇଁ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ନିଶ୍ଚୟ ସେୟାର କରମି। ଖାଲି ଆପଣମାନଙ୍କର ସପୋର୍ଟ ଥିବାର ଦରକାର। Thank you, ନମସ୍କାର, ଜୟ ଜଗନ୍ନାଥ। ଫିର୍ ଗୁଟେ ଫ୍ରେଶ୍ ବ୍ଲଗ୍ରେ ଆମେ ଦେଖା ହେମା।